ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲସେ ଥିବେ, ଆମେ ଭଲସେ ଅଛୁଁ। ଆଉ ଏଇଟା କିନି ଆଜ୍ଞା ଆଣିଥିଲେ ଦହି ବଡ଼ା, ଦେଖୁନ୍, ଦହି ବଡ଼ା ଟିକେ ଖାଇଦେମା। ଆଜି ମୁଇଁ କିଛି ନାସ୍ତା ନାଇଁ ବନେଇ କହୁନ୍ ତ, ନାସ୍ତା ନାଇଁ ବନେଇ ବୋଲେ ସେଥିର୍ଲାଗି ହେଟା ଆନିଥିଲି। ଆର୍ ରାତି ସାରା ତ ଲାଇନ୍ ନାଇଁ ଥାଏ ଆମର ଇନେ, ରାତି ଯାଉଥାଏ ଆଉଥାଏ। ସନ୍ଧ୍ୟାରେ ବେଲେ କିନି ହେନ୍ତା 9 ବାଜିଥିଲାନ ଟିକେ ବର୍ଷା ହେଲା, ବର୍ଷା ହେଲା ବୋଲେ ଲାଇନ୍ ହେଟା ଯାଉଥାଏ ଆଉଥାଏ ରାତି ସାରା, ହେନ୍ତା ହଉଥାଏ। ବୋଲେ ଶୁଇ ନାଇଁ ହେଲା, ମଶା ଯେତେ ହଉଥିଲେ ଆର୍ ବହୁତୁଥିଲା ବି ହେନ୍ତା, ପୁରା ବହୁତ ଗରମ ଲାଗୁଥାଏ। ହେନ୍ତା କଥା। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଯାଉଁ ଟିକେ ନାସ୍ତା କରିଦେମା, ତାପରେ ରନ୍ଧା ରୁନ୍ଧି କର୍ମା। ହେନ୍ତା ବି ତ ମୁଇଁ ଚାଉଲ୍ ଲଗେଇ ଦେଇଛେଁ କହୁନ୍ ତ, ଆର୍ ଆଜ୍ଞା ଯିବେ ଦୁକାନ ଖୁଲି ଯେ କିନି, ତାକର୍ ଲାଗି ଚନା ଚୁନି ବି ସବୁ ସିଝେଇ ଦେଇ ସାରିଲିନ। ଆଉ ଏଇଟା ମୁଇଁ ନାସ୍ତା କରିଦେଇଛେଁ। ଚାଲୁନ୍ ଘରେ କଥା ହେମା। ଆଉ ଏଇଟା ଦେଖୁନ୍, ଆମେ ଦୁଇ ମା ଝି ଟିକେ ନାସ୍ତା କରିଦଉଛୁ କହୁନ୍ ତ। ନିନି ବି ଆଏସି, ଆଉ ଟିକେ ଆରେ ନିନି ଖାଏମା ବୋଲିକି ଡାକ୍ସି ବେଲେ ହେଟା ଆଏସି ଟିକେ, ଆଉ ଟିକେ ଖାଇଦେସି। କେନ୍ତା ବୋଲେ ରାଗ କରୁଥିଲା ଦହି ବଡ଼ା, ସେଥିର୍ଲାଗି ବୋଲିକିରି ସେ ଖାଇ ନାଇଁ ପାରଲା। ଆଉ ହେଟା ଫେର୍ ଗଲା ଆନିକି ଆଉ ପାଏନ୍ ଟିକେ ମାଗିକିରି ଆନଲା, ଆର୍ ପାଏନ୍ ଟିକେ ପିଇ ଦଉଛେ। ଦେଖୁନ୍, ଟିକେ ଯାକ ଦେଲେ ମୁହେଁ ଯେ ତାହାକେ ରାଗ କଲା, ହେତା ସର୍ ପାଏନ୍ ପିଇ ପଲାଲା। ଆର୍ ମତେ ସବୁ ଦେ, ଆର୍ ମୁଇଁ ହେଟା ସବୁ ଯାକ ଖାଏମି ବୋଲି କହୁଛେ, ବାକି ନାଇଁ ଖାଏ, ଚୁଚାଟାକେ ଫିକବାର୍ ଲାଗି ମାଗୁଛେ ହେଟା। ଇଟା ଦେଖୁନ୍, ଆନି ଦେଇଛନ୍ ମୋର୍ ଲାଗି କରମଙ୍ଗା। ଖାଇବ ବୋଲିକି ଆନି ଦେଇଛନ୍, ବାକି ମତେ ଭଲ୍ ଆସେନି, ହେଥିର୍ଲାଗି ଆନି ଦେଇଛନ୍ ଘିନିକିରି ବଜାରରୁ। ଖାଇ ଦେଖମା ଟିକେ କେନ୍ତା ଲାଗ୍ବା ଦେଖମା। ଇହାଦେ ତ ନାସ୍ତା କରିଛେଁ, ଇହାଦେ ନାଇଁ ଖାଏମି କହୁନ୍ ତ, କେତେବେଳେ ଗୁଟେ ଫୁର୍ସତ୍ ଦେଖିକି ଖାଏମି। ଇହାଦେ ସକାଳ ସକାଳ କିଏ ଖାଏବା? ଏଟା ଦେଖୁନ୍, ତୁନ୍ ଶାଗ୍ ମୁଇଁ କାଟି ଦଉଛେଁ କହୁନ୍ ତ, ମାଖନ୍ ଆଉ ଯେ ଜନି, ଆଲୁ, ଏଟାକେ ତରକାରୀ କରମି ମୁଇଁ, ହେଥିର୍ଲାଗି ବୋଲି ହେଟା କଟା ବଛା କରିଦଉଛେଁ। ଆର୍ ଆଜ୍ଞା ଆନିଥିଲେ କିନି ଜନି, ମୁଇଁ କହିଲି, "ଜନି କାହିଁ ଆନିଥିଲ? ଖାଲି ସବୁବେଳେ ଜନି ଜନି ଖାଉଛନ" ବୋଲି। ବୋଇଲେ, "ମତେ ଭଲ୍ ଲାଗ୍ସି, ମତେ ନାଇଁ ଲାଗି ତୁଇ ରାନ୍ଧ ଦେ" ବୋଲି କହିଲେ ବୋଇଲେ ହେଟା ଫେର୍ ମୁଇଁ କଟା ବଛା କରିଦଉଛେଁ। ଦେଖୁନ୍, ଏସବୁ ତ କାମ୍ କରବାର୍ ଥିସି। ଆର୍ ମତେ କିନି ଜନି ଖାଇ ଖାଇ କହୁନ୍ ତ ପୁରା ବିରକ୍ତି ଲାଗିଗଲାନ, କେତେ ଜନି ଖାଇବେ ସବୁବେଲେ, ମତେ ହିଁ ଟିକେ ନାଇଁ ଭଲ୍ ଲାଗ୍ବା ଜନି ଖାଇବାର୍ ଲାଗି। ସତେ ଜନି ତରକାରୀ ବୋଲେ ମତେ ପୁରା ବିରିଝା ଲାଗିଯାଉଛେ, ବାକି ଆଜ୍ଞାକେ ପସନ୍ଦ, କାଁ କର୍ମା କହୁନ୍, ତାକର୍ ଲାଗି ବୋଲି ମୁଇଁ ରାନ୍ଧସି। ଦେଖୁନ୍ ଫେର୍ କେଡ଼େ କେଡ଼େ ଜନି ଆନିଛନ୍, ବାକି ସବୁ ଜନି କଷି ଥିଲା କହୁନ୍ ତ, ବଡ଼୍ ବଡ଼୍ ଜନି ବାକି କଷି ଥିଲା। ଏଟା ଦେଖୁନ୍, ମୁଇଁ ରାନ୍ଧବାର୍ ଲାଗି କିନି ସବୁ ରେଡ଼ି କରିଦଉଛେଁ। ଆର୍ ନିନି ହେଟା ମୋର୍ ପାଖ୍କେ ଆଉଛେ, ଖାଲି ପାଏନ୍ ଖେଲମି ବୋଲୁଛେ, ପାଏନ୍ ଖେଲୁଛେ ସେ ସବୁବେଲେ। ଆସିକରି ପାଏନ୍ ମାଗବା ଆଉ ଖାଲି ମୁହୁଁ ଧୋଉଥିବା, ଆର୍ କିଛି ନାଇଁ ତାର୍ କାମ୍, ହେନ୍ତା ଏକା କର୍ସି। ଏଟା ଦେଖୁନ୍, ଫେର୍ ରାନ୍ଧବାର୍ ଲାଗି କିନି କଢ଼େଇ ବସେଇ ଦେଇଛେଁ ହେଟା, ଆଉ ତରକାରୀ କରିମି ବୋଲିକିରି ସବୁ ରେଡ଼ି କରୁଛେଁ କହୁନ୍ ତ। ଦେଖୁନ୍, ମସଲା ବି ତାର୍ ମାନେ ଦେଇ ଦେଇ ସାରିଲିନ ମୁଇଁ। ଭଲ୍ କରି ମସଲା ମସଲି କଷିଦେମା। ପାତଲ୍ଘଣ୍ଟା ଟିକେ ଦେଲେ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ହେଟା ବଡ଼୍ ପାତଲ୍ଘଣ୍ଟା ଗୁଟେ ନେଲି ଆଉ କଟା ବଛା କରିକରି ପାତଲ୍ଘଣ୍ଟା ଦେଇଦେମି। ତାପରେ ନୁନ୍, ହଲ୍ଦି ସବୁ ଦେଇ ଦଉଛେଁ କହୁନ୍ ତ। ଦେଖୁନ୍। ଆର୍ ଏଇଟା କିନି ଆଜ୍ଞା ଯାଇ ସାରିଲା ପରେ ଏଇ ସବୁ କାମ୍ କବାର୍ କରୁଛେଁ ମୁଇଁ, ନାହେଲେ କିନି କରି ନାଇଁ ହୁଏ। ଏଇଟା ଦେଖୁନ୍, ଜନି ଆରୁ ଆଲୁକେ ହେଟା ଆଉ ମାଖନ୍ ଯେନ୍ କାଟିକି ରଖିଥିଲି, ଦେଇଦେଲି। ଆଉ ଏଇଟା କିନି ଭାଜି ଶାଗ୍ ମୁଇଁ ଅନେଇ କରିଥିଲି ଯେ ହେଟା ଭାଜି ଶାଗ୍କେ ବାଛି ଦଉଛେଁ କହୁନ୍ ତ। ଆଉ କିନି ଆଜ୍ଞା ଆନିଥିଲେ ମୂଲା ଶାଗ୍, ବାକି ସେମାନେ ସେଟାକେ ଧରିକିରି ପଲେଇଥିଲେ, ସେଥିର୍ଲାଗି ବୋଲି ହେଟା ମୁଇଁ ଭାଜି ଶାଗ୍ ମତେ ରାନ୍ଧବାକେ ପଡ଼ଲା। ହେଟା ହିଁ କଥା ଏ। ଦେଖୁନ୍, ମୋର୍ ତରକାରୀ ବି ହେଇଗଲାନ। ହେଟା ତରକାରୀ ବସେଇଥିଲି ଆର୍ ଭାଜି ଶାଗ୍ ସାଡ଼େ ବାଛି ଦଉଥିଲି, ତାର୍ ମାନେ ଜଲ୍ଦି ଜଲ୍ଦି କାମ୍ କବାର୍ ସରିଯିବା ବୋଲି କହୁନ୍ ତ। ଦେଖୁନ୍, ତରକାରୀ ହେଇଗଲାନ। ଆଜ୍ଞାକେ କିନି ସବୁ ଦେଲେ, ଖୁରେ ଦେଲେ ବି ତରକାରୀ ଖାଇଦେବେ, ଜନି ତରକାରୀ। ବାକି ମତେ ଟିକେ ନାଇଁ ଭଲ୍ ଲାଗ୍ବାର୍ କହୁନ୍ ତ ଖାଏବାର୍ ଲାଗି, କେତେ ଖାଏମି ସେ ଜନି ଜନି ବୋଲିକିରି କିନି ମତେ ପୁରା ଅସ୍କର୍ ଲାଗିଗଲାନ। ଏଇଟା ହିଁ କଥା ଏ। ଏଟା ଦେଖୁନ୍, ତାପରେ କିନି ଶାଗ୍ ରାନ୍ଧ୍ମି ବୋଲିକରି ମୁଇଁ ହେଟା ଧୁଇ ଧୁଆ ଆନ୍ଲି। ତାପରେ ଶାଗ୍ ରାନ୍ଧ୍ମି ବୋଲିକରି ମୁଇଁ କଢ଼େଇ ବସେଇଦେଲି, ତେଲ୍ ଦେଇଦେଲି, ସୁର୍ଷୋ ଦୁଇଟା ଦେଇଦେମି, ମିର୍ଚା ବି ଦେଇଦେମି, ଲେସୁନ୍ ବି ଦେଇଦେମି, ତାପରେ ଶାଗ୍କେ ଖଡି ଦେମି। ଆଉ କିନି ମୋର୍ ସାଙ୍ଗେ କିନି ସେ ଇଟା ନାଇଁ ଥାଇ, ବାଇଗନ୍ ନାଇଁ ଥାଇ ବୋଲେ ବାଇଗନ୍ ମୁଇଁ ନାଇଁ ଲଗେଇ କହୁନ୍ ତ, ବାଇଗନ୍ ଲଗାଲେ ନାହେଲେ ଭଲ୍ ଲାଗ୍ସି ଭାଜି ଶାଗ୍। ବାକି ମାଖନ୍ ଟିକେ ରଖିଥିଲି ମୁଇଁ ଦୁଇ ଖଣ୍ଡ ଜାଗାଟା କିନି ବଡ଼୍ ବଡ଼୍ ପିସ୍ କରି କାଟିଥିଲି କିନି ତରକାରୀ କରବାର୍ ଲାଗି ବୋଲେ ଏଟା ରଖିଥିଲି ଯେ କିନି ହେ ମାଖନ୍କେ ଫେର୍ ଛୋଟ୍ ଛୋଟ୍ କରି ଦେଖୁନ୍ କାଟି ଦଉଛେଁ। ଆଉ ଏନେ ଶାଗେ ଦେଇଦେମି, ଶାଗେ ଯେନ୍ତା ସିଝିଯିବା ମାଖନ୍ଟା ଭଲ୍ ଲାଗ୍ବା। ଆର୍ ଭଲ୍ ବି ଲାଗୁଥିଲା କହୁନ୍ ତ। ଆଉ ଏଟା କିନି କେତେ ଦିନର୍ ଭିଡ଼ିଓ, ଏଟା ଶନିବାର ଦିନ ଭିଡ଼ିଓ ଏ। ତାର୍ ମାନେ ଆଜି ଯିବା ଏଇ ଭିଡ଼ିଓଟା। କାଁ କର୍ମା, ତାର୍ ମାନେ ଭିଡ଼ିଓ ରହି ବି ଯାଏସି, ଦେଇ ବି ନାଇଁ ହୁଏ ଗୁଟେ ଗୁଟେ, ଏନ୍ତା କଥା ଏ ସବୁ। ଦେଖୁନ୍, ମୋର୍ ଶାଗ୍ ବି ହେଇଗଲା ରେଡ଼ି। ଆଉ ଏଇଟା ଦେଖୁନ୍, ସବୁ ଖୁରି ଗିନାକେ ମେଲା ମୁଲି ମୁଇଁ କରିଦଉଛେଁ, ମାଜି ଧୁଇ ଦେମି, ପୁଛି ପୁଛା ବି ଦେମି ଗ୍ୟାସ୍ ଗୁସା। ସବୁ କିନି ଗଦା ହେଇଥିଲେ ନାଇଁ ଭଲ୍ ଲାଗେ କହୁନ୍ ତ, ଏନ୍ତା ଗଦା ହେଇଥିବା ଖୁରି ଗିନା ବୋଲେ କେଚ୍ କେଚା ଲାଗ୍ସି, ସେଥିର୍ଲାଗି ବୋଲି ମାଜି ଧୁଇକି ରଖିଦେଲେ ଆଉ ଚିନ୍ତା। ଏନ୍ତା ଦେଖୁନ୍, ମୁଇଁ କରମଙ୍ଗା ଟିକେ ଆନିଛେ ଖାଇବାର୍ ଲାଗି। ଦେଖୁନ୍ ଟିକେ ଖାଇ କେନ୍ତା ଲାଗୁଛେ। ବାକି ଏନେ ମିର୍ଚା ଦେଲେ ଭଲ୍ ଲାଗ୍ସି କହୁନ୍ ତ, ବାକି ମୋର୍ ପାଖେ ନାଇଁ, ମୋର୍ ମିର୍ଚା ନାଇନ। ହେଲେ ଟିକେ ବହୁତ ଭଲ୍ ଲାଗୁଛେ। ବେଶୀ ବି ଖଟା ନାଇଁ ଲାଗ୍ବା, ଖଟା ନାଇଁ ଲାଗଲେ ଭଲ୍ ଲାଗ୍ସି କୁହନ୍ ତ, ଆର୍ ବେଶୀ ବି ଖଟା ଖଟା ଲାଗଲେ ନା ଭଲ୍ ଲାଗେ। ଗାଈ ଆନିଦେଇଥିଲେ ମୋର୍ ଲାଗି କରମଙ୍ଗା। ଭଲ୍ ଲାଗୁଛେ। ମିର୍ଚା ଟିକେ ଥିଲେ ଭଲ୍ ଲାଗିଥିଲା, ଆର୍ କରିଥିଲା। ବାକି ମିର୍ଚା ନାଇନ। କଞ୍ଚା ମିର୍ଚା ନା ଠେସି ବି ଦେବେ ଭାତ। ଭଲ୍ ଲାଗ୍ବା ନା? କଞ୍ଚା ମିର୍ଚା ପକେଇଦେଲେ ଭଲ୍ ଲାଗ୍ବା। ଆଉ ଯଦି ମୋ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ। ରହିଲି। ଜୁହାର, ଜୟ ମା ସମଲେଇ। ରାଧେ ରାଧେ ସମସ୍ତଙ୍କୁ। ଦେଖା ହେବା ନେକ୍ସଟ ଭିଡ଼ିଓରେ। ଆଉ ଏଇଟା ଦେଖୁନ୍, ଏଇଟା କେନି, ଏଇଟା ଆନିଥିଲି ସେ କୁବି ଶାଗ୍, ଯେ କୁବି ଶାଗ୍କେ ହେଟା ମୁଇଁ ସିଝେଇ ଦେଇଛେଁ କହୁନ୍ ତ, ଆଉ ରାନ୍ଧ୍ମି ବୋଲିକରି କିନି ହେଟା ମୁଗଫଲି, ଏଇଟା ଗୁଟା ଗୁଟାଟା ଥିଲା ଯେ, ଗୁଟା ଗୁଟା ଥିଲା ଯେ ମୁଇଁ ରଖିଥିଲି, ସେଟାକେ ମୁଇଁ ଏଇଟା ଛଡ଼େଇ ଦଉଛେଁ, ମଞ୍ଜି ବାହାର କରିଦେମି ଆଉ ହେଟାକେ ବାଟିକରି କୁବି ଶାଗେ ଲଗାମି କହୁନ୍ ତ, ସେଥିର୍ ଲାଗି ହେଟା ମୁଇଁ ଛଡ଼େଇ ଛୁଡ଼ା ଦଉଛେଁ ଦେଖୁନ୍। ଆଉ ଏଇଟା କିନି ହେଲାନ 2 ଦିନ୍ର ଭିଡ଼ିଓ ଏ, ସେଟା ଶନିବାର ଦିନଟା, ଏଇଟା ଗୁଟେ କେବରଟା ମୋର୍ ମନେ ବି ନାଇଁ ପଡ଼ବାର୍ ହେନ୍ତା ଏ, 2-3 ଦିନ୍ ହଉଥିବା, ହେଟା ହିଁ କଥା ଏ। ତାପରେ ଏଇଟା ଦେଖୁନ୍, ଶାଗ୍ ସୁଗା ସିଝେଇ ଦେଇକରି ତାପରେ ପରଝିମି ବୋଲିକରି କିନି ମୁଇଁ ଶାଗ୍କେ କାଢ଼ି ଦେଇ ସାରିଲିନ, ଗୁଟେ ଖୁରି ଗୁଟେ ରୁକି ଦଉଛେଁ କହୁନ୍ ତ। ତାପରେ ଶାଗ୍କେ ହେଟା ପରଝି ଦେମା। ହେଲେ ଇଟା ଦେଇକରି, ମୁଗଫଲି ଦେଇକରି। ବାକି ମୁଗଫଲି ଦେଲାଟା ଆଜ୍ଞା ଟିକେ ପସନ୍ଦ ନାଇଁ କରନ୍, ମୂଲା ଶାଗ୍ ବି ହଉ ମୁଗଫଲି ଦେଲେ କିନି ଟିକେ ମନ୍ ନାଇଁ କରନ୍, ବାକି ମୁଇଁ ଦେଇଦେଇଛେଁ କହୁନ୍ ତ, ଯେନ୍ତା କି ଭଲ୍ ଲାଗ୍ବା ବୋଲିକରି। ଇଛେନ୍ ଦେଖୁନ୍, ଏଇଟା ଫେର୍ ପରଝି ପୁରଝା ଦେମି, ତାପରେ ବାକି କାମ୍ କର୍ମା। ଆଉ ଏନେ କିନି ଆମର୍ ଏନେ ଘର୍ କାମ୍ ହଉଛେ କହୁନ୍ ତ, ଖଡ଼ ଖାଡ଼ ଟିକେ ଆବାଜ୍ ହଉଛେ, କାଁ କର୍ମା କହୁନ୍। ଭିତରେ ମୁଇଁ ଘର୍ ଭିତରେ ବାକି ଭଏସ୍ ଓଭର୍ ଦଉଛେଁ, ବାକି ଫିର୍ ବି ତ ଆବାଜ୍ ଆଉଛେ, କାଁ କର୍ମା। ହେନ୍ତା କଥା, ଏନେ କାମ୍ କରୁଛନ୍, ତାର୍ ମାନେ ଘର୍ କାମ୍ ଚାଲିଛେ, ହେଟା ହିଁ କଥା। ଆଉ ଏଇଟା ଦେଖୁନ୍, ମୁଇଁ ତେଲ୍ ଦେଇ ଦେଇ ସାରିଲିନ କରେଇରେ। ତାପରେ ଦେଖୁନ୍, ଏଇଟା ଶୁଖା ମିର୍ଚା ଦୁଇଟା ଦେଇଦେଲି। ତାପରେ ଯେନ୍ ବାଟିକି ରଖିଥିଲି ମୁଗଫଲି କିନି, ମୁଗଫଲି ହେଟା ଦେଇଦେମି କହୁନ୍ ତ, ଆଉ ଭଲ୍ କରି ଟିକେ ଭାଜିଦେମି, ଯେନ୍ତା କି କଞ୍ଚା କଞ୍ଚା ବାସ୍ନାଟା ପଲେଇଯିବା। ନାହେଲେ କଞ୍ଚା କଞ୍ଚା ବାସ୍ନା ହେଲେ କିନି ଭଲ୍ ନାଇଁ ଲାଗେ ସେ ଶାଗ୍ଟା ଖାଇବାର୍ ଲାଗି। ସେଥିର୍ ଲାଗି ବୋଲିକରି ଭଲ୍ କରି ଟିକେ ତେଲେ ମୁଇଁ ଭାଜି ଦେସି ସବୁବେଲେ, ଯେତେବେଲେ ବି ରାନ୍ଧିଲେ କହୁନ୍ ତ। ଆର୍ ଆଜ୍ଞା ତ ପସନ୍ଦ ନାଇଁ କରନ୍, ବାକି ମୁଗଫଲି ଦେଲାଟା ଟିକେ ମନ୍ ନାଇଁ କରନ୍ ସେମାନେ, ନାଇଁ ଖାନ୍ ଟିକେ। ଆର୍ ମୁଇଁ ଟିକେ ବୋଲସିଁ, ହେଟା ହିଁ କଥା ଏ। ବାକି ମୋର୍ ଲାଗି ମୁଇଁ କେତେ କର୍ମି, ତାକର୍ ସେମାନେ ନାଇଁ ଖାଇଲେ ହେବା କେଁ ବୋଲସି ହୋ। ହେଲେ ତାକର୍ ସୁରେ ସୁରେ ମୁଇଁ ରାନ୍ଧସି, ସେମାନେ ଜାଣା ଖାଇବେ ତାଣା ହିଁ କରସି, ହେଟା ହିଁ କଥା ଏ। ଦେଖୁନ୍, ଭଲ୍ କରି ଟିକେ କଷିଦେମା। ଆଉ ଏଟା ଦେଖୁନ୍, ମୁଇଁ ଶାଗ୍କେ ପରଝି ଦେଇ ସାରିଲିନ କହୁନ୍ ତ, ଶାଗ୍କେ ପରଝି ଦେମି। ଦେଖୁନ୍, ହେଇଗଲା। ତାପରେ ନୁନ୍ ବି ଦେଇଦେଲି, ନୁନ୍ ଦେଇଦେଲି, ତାପରେ ଘିଟା ବି ଦେଲି, ଆଉ ହେଟା ହେଇଯିବା। ତାପରେ ଆମେ ଓହ୍ଲେଇଦେମା। ଦେଖିପାରୁଥିବେ, ଏନ୍ତା କରି ଏଖା ମୁଇଁ ରାନ୍ଧସି କୋବି ଶାଗ୍ କହୁନ୍ ତ। ଆଉ ଏଟା ଭେଣ୍ଡି କାଟି ଦଉଛେଁ, ଭେଣ୍ଡି ଭାଜି ଦେମି। ଦେଖୁନ୍, ମୋର୍ ଏଟା ଭେଣ୍ଡି ଭଜା ବି ହେଇଗଲା। ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ। ରହୁଛେଁ, ଟାଟା।